ଦର୍ଶକ ବନ୍ଧୁ, ଯଦି ଖରା ଦିନିଆ ଭେଣ୍ଡି ଚାଷ କରିଛନ୍ ବଏଲେ କେନ୍ତା କରି ଆମେ କଲେ ଭେଣ୍ଡି ଥି ଜହ ଲାଭ ପାଇପାରମା, ବଡ଼ ବଡ଼ ହେବା, ବହୁତ ବଢ଼ିଆ ଭାଉ ଦାଉରେ ବିକି ପାରମା, ସବୁ କଥା ଆଜିର ଭିଡିଓରେ ଜାନମା। ଦେଖୁନ୍, ଖରା ଦିନିଆ ଭେଣ୍ଡି ଚାଷ ଭିତରେ ବଜାରର ଯେନ୍ତା ଦରକାରୀ ରହେସି, ଠିକ୍ ସମିଆକେ ଯଦି ଅମଲ ବାହାର କରିଛନ୍ ବଏଲେ ଯେନ୍ ସମିଆକେ କି 40-50 ଟଙ୍କା ତୁ ଭେଣ୍ଡି କେଜି କେତେବେଲେ କମ୍ ନାଇଁ ହୁଏ। ପନିପରିବା ସର୍ଟେଜ ହେତିଲ୍ ସବୁ ଆଗକେ ପଲେଇ ଆଇଥିସି। ଖରାର ଶେଷ ବେଲକେ ଠିକ୍ ସମିଆକେ ଯଦି ବାହାର କରି ପାରଲେ କେତେ ନେ କେତେ ବଢ଼ିଆ। ଜାନୁଆରୀ ଫେବୃଆରୀ ମାସେ ଯଦି ଆରମ୍ଭ କରି ଦେଇଛନ୍, ଇ ସମିଆକେ ଆସିଗଲାନ, ଆଗକେ ଆମେ କେନ୍ତା କରି ଯତନ ନେମା। ଦେଖୁନ୍, ଇତାର ତ ପୁରା ପ୍ରଣାଳୀ ସବୁ ରହିଛେ। ଇଥିର୍ ଉପରେ ଆମର ଖୁବଟେ ଭିଡିଓ ଅଛେ, ଯେନ୍ଟା କି ଆମେ ଇ ଭିଡିଓର ଲାଷ୍ଟରେ ବି ବାହାରି ଯିବା, ସେ ଜାଗାରେ ବି ଯାଇକରି ଆପଣ ଦେଖିପାରବେ। ଇଠାନେ ଯେନ୍ଟା ଆମେ ଜାନମା କେନ୍ କିସମ, କେନ୍ତା କରି ଖତ ସାର୍ କାଣା କାଣା। ଦେଖୁନ୍, କିସମକେ ଦେଖମା ବଏଲେ ପୁସା ସାୱାନୀ ଆର୍ ବିଜୟ ନମ୍ବର 10 ବୋଲିକରି ଯୁଡ଼େ କିସମ ଅଛେ। ବହୁତ ବଢ଼ିଆ ଭଲ୍ ଅମଲ ହେସି। ଆର୍ ଟେ ଅନେକ ବି କିସମ ମାନେ ମିଲୁଛେ, ଯେନ୍ସିଟାକେ ବି ଖରାଦିନିଆ ହିସାବରେ ବ୍ୟବହାର କରିପାରବେ। ଅମଲଟା 50 ଦିନ ଭିତରେ ଇଟା ହେସି, ଦାଡ଼ିକେ ଦାଡ଼ି 45ରୁ 60, ଆର୍ ଗଛକେ ଗଛ 30ରୁ 30 ସେଣ୍ଟିମିଟର ଲେଖାନ୍ ଆମେ ଛାଡ଼ି ପାରମା। ଯେନ୍ ସମିଆକେ ଦେଖୁନ୍ ଭେଣ୍ଡି ଆଗକେ ଆସିଗଲା, ଇଟା ଦେଖୁନ୍, ଆପଣଙ୍କୁ ଦେଖୁନ୍, ଇଟା କୁଡ଼ା ତୁଷା। ପାଞ୍ଚ ପତ୍ରିଆ ହେଇଗଲା ବଏଲେ ଏଥର କୁଡ଼ା ତୁଷା ନିହାତି ହିସାବରେ କରିବେ। 3 ସପ୍ତାହ ଭିତରେ ଆମେ ଯେନ୍ ଯେନ୍ ଧ୍ୟାନ ଦେଇ ପାରମା, ସେ ଜିନିଷକେ ନିହାତି ଧ୍ୟାନରେ ଜାନି ରଖୁନ୍। ଦେଖୁନ୍, ପହଲା ଭେଣ୍ଡି ଚାଷ କଲା ବେଲକେ କେନ୍ କେନ୍ ଖତ ସାର୍ ଦେଇଥିଲେ? 32 କେଜି ଯବକ୍ଷାରଜାନ ସାର୍, 16 କେଜି ଫସଫରସ୍, 16 କେଜି ପଟାସ, ତିନି ଇଟା ମୂଲ ସାର୍। ଇଟା ଜଗାଲା ସମିଆକେ ଇ ଜିନିଷକେ ଦିଆ ହେଇଥିବା। ଇ ଜିନିଷ ଯଦି ଦେଇଛନ୍ ବଏଲେ ସେ ସମିଆକେ କାଣା କରାହେସି, ସବୁ ଯେତେ ଯେନ୍ଟା କି ଗ୍ରୋମର ଆର୍ ପଟାସ ସବୁକେ ଦେଇ ଦେଇଥିବେ। ଆର୍ ଯେନ୍ 32 କେଜିରୁ ଅଧା ଦିଆଯାଏସି, ଯବକ୍ଷାରଜାନର ଗୁଟେ ମୁଖ୍ୟ ଭୂମିକା ରହେସି। ଏନ୍ତା ଯେତେବେଲେ କୁଡ଼ା ତୁଷା ସବୁ କରିଦେବେ, ଇଟା ପୁରା ଦେଖୁନ୍ ଗଛକେ ବଞ୍ଚେଇକରି ପୁରା ସବୁ ଲଟା ଲୁଟି ଯେନ୍ତା ଇ ସାଫ୍ ହେଇଯିବା। ଇଟା ଆମର ଜଣେ ଚାଷୀ ଭାଇ ବି କରୁଛନ୍। ଇ ହିସାବରେ ପୁରା ସବୁକେ କୁଡ଼ା ତୁଷା ସବୁ ଯେତେ ସାରିଦେବେ। ତାର୍ ପରେ ଏଥର ଆମେ କାଣା କର୍ମା, ଅଧା ଯେନ୍ ଯବକ୍ଷାରଜାନ ସାର୍ ରହି ଯାଇଥିଲା, ସେ ସାର୍କେ 3 ହପ୍ତା ପରେ ଇଟାକେ ଦିଆଯାଏସି। ଇଟାକେ ସୋର୍ ରଖୁନ୍। 3 ହପ୍ତା ପରେ ଇ ସାର୍କେ ସବୁବେଲେ ଦେବାର୍ ଲାଗି ବ୍ୟବସ୍ଥା କରବେ। ବାକି ମୂଲ ସାର୍ ତ ଆମର ପଲେଇ ଯାଇଛେ। ଇହାଦେ ଯେନ୍ ଦେମା ଯବକ୍ଷାରଜାନ ସାର୍, ଯେନ୍ଟା କି ୟୁରିଆ ବୋଲିକିରି ବଜାରରେ ମିଲୁଛେ, ସେ ସାର୍କେ ଆମେ ଦେଇପାରମା। ଇଥିର୍ ଗୁଟେ ବଡ଼ ଟେକ୍ନିକ୍ ହଉଛେ, ଇ ଜୈବିକ ଖତ୍କେ ଯଦି ଇ ସାର୍ ସାଙ୍ଗେ ମିଶେଇ ଦେବେ, ଆର୍ ଟିକେ ବହକି ଯିବା, ଆପଣ ଭେଣ୍ଡି ଦେଖି ନାଇଁ ପାର। ଦେଖୁନ୍, ପାଞ୍ଚ ପତ୍ରିଆ ଇଟା ହେଇଗଲାନ, ଏଥର ଫୁଲ୍ କୋଷି ସବୁ ଆସି ଆସଲାନ। ଇ ଟାଇପ୍ରେ ଆମେ କୁଡ଼ା ତୁଷା କରିଦେମା। ଇଟା 3 ହପ୍ତା ଭିତରେ ଇ କାମଟା ନିହାତି ସାରବାର କଥା, ଇଟାକେ ନିହାତି ଧ୍ୟାନ ଦେବେ। 3 ହପ୍ତା ପରେ ଯେତେବେଲେ ଯବକ୍ଷାରଜାନ ସାର୍ ଦଉଛୁଁ, ଯବକ୍ଷାରଜାନ ସାର୍କେ କାଣା କରବେ, ସିଧା ନେଇ ଦେଇକରି ଇଟାକେ ଜୈବିକ ଖତ୍ ସାଙ୍ଗେ ମିଶେଇ କରି ଦେବେ। ଯଦି ବି ଜୈବିକ ଖତ୍ ଯଦି ନିଜେ ପ୍ରସ୍ତୁତି କରିଛନ୍, ଭଲ୍ କଥା, ନେଇ କରି ବଏଲେ ବି ସଢ଼ା ଶୁଖା ଗୋବର ଖତ୍ ତାର୍ ସାଙ୍ଗେ ହେଲେ ମିଶେଇ ଦେବେ ଇ ସାର୍କେ, ଆର୍ ତାର୍ ପରେ ଦେବେ, ମାଟିର୍ ବତର୍ ଦେଖିକରି ଦେବେ। ଇ ଜାଗାରେ ଆର୍ ଗୁଟେ ଟେକ୍ନିକ୍କେ ନିହାତି ଧ୍ୟାନ ଦେବେ। ଦେଖୁନ୍, ହରମୋନ୍ ଯଦି ଦେଇ ପାରୁଛନ୍, ହରମୋନ୍ ତ ଆଜିକାଲି ବଜାରରେ ଅନେକଟି ହରମୋନ୍ ମାନେ ମିଲୁଛେ, ଯେନ୍ସି ବି ଜୈବିକର ହରମୋନ୍ ଆପଣ ବ୍ୟବହାର କରିପାରବେ। ତାର୍ ବାହାରେ ଏଗ୍ରିଲ୍ ବୋଲିକରି ଗୁଟେ, ଇଟା ବହୁତ ଏଫେକ୍ଟିଭ, ବଢ଼ିଆ କାମ ଦଉଛେ, ଅନେକ ଆମର ଚାଷୀ ଭାଇମାନେ ଦେଉଛନ୍। ତାପରେ ପ୍ଲାଣ୍ଟେଡ୍ ବି ଦେଇପାରବେ, ଇଟା କମ୍ ହିସାବରେ ଦେଖମା ବଏଲେ ପ୍ଲାଣ୍ଟେଡ୍, ପ୍ଲାନୋଫିକ୍ସ, ପ୍ଲାନୋଭିଟା, ଖୁବ୍ ଟେ ହରମୋନ୍ ମାନେ ଅଛେ। ବାକି ଏଗ୍ରିଲ୍